ଗଛ୍‌କେ ନାଇଁ ଦେବ କାଟି, ଗଛ୍ ଜଗାବ ଜାଗା ଛାଟି ଛାଟି, ଗଛ୍ ଜଗାବ କେନ୍ଠାନେ? ଗଛ୍ ଜଗାବ ବାର୍ ତରେ, ଗଛ୍ ଜଗାବ ଘାଟ୍ ତରେ, ଗଛ୍ ଜଗାବ ଖଲା ତରେ, ଗଛ୍ ଜଗାବ ଛକର୍ କେନ୍ କନେ। ଜୁହାର କରି କହୁଛେଁ, ମୁଡ଼ିଆ ମାରି କହୁଛେଁ, ଇ କଥାଟା ରଖ ତୁମର୍ ମନେ, କଥାଟା ରହୁ ତୁମର୍ ମନେ, କଥାଟା ରହୁ ତୁମର୍ ମନେ। କାଁ କରି ବଏଲେ, ଗଛ୍ ଦେସି ପତର୍, ଗଛ୍ ଦେସି ପତର୍, ଇ ପତର୍ ହଉଛେ ଛପନା କୋଟି ଜୀବର୍ ଛତର୍। ଗଛେ ଫୁଟ୍ସି ଫୁଲ୍, ଗଛେ ଫୁଟ୍ସି ଫୁଲ୍, ଆର୍ 33 କୋଟି ଦେବତା ମାଗସନ୍, ଛପନା କୋଟି ଜୀବ ଦେଖିକରି କେତନି କେତେ ହସନ୍ ମୁଲ୍ ମୁଲ୍। ଗଛ୍ ଦେସି ଫଲ୍, ଗଛେ ଫଲ୍ସି ଫଲ୍, ଆର୍ ସେ ଫଲ୍ଟା କାଣା ହେସି ଆଜ୍ଞା? ଇ 33 କୋଟି ଦେବତା ନ ଭୋଗ୍ ଲାଗ୍ସି, ଆର୍ ଛପନା କୋଟି ଜୀବ ଖାଇକରି କେତନି କେତେ ବଲ୍। ଗଛ୍ ଦେସି କାଠ୍, ଗଛ୍ ଦେସି କାଠ୍, ଘରେ ସରିଗଲେ କାଠ୍, ଗଛ୍ ତଲ୍‌କେ ଯିବ ଛାଟେ ଛାଟ୍। ଗଛ୍ ଦେସି ଡେହି, ଗଛ୍ ଦେସି ଡେହି, ଆର୍ ଇ ଡେହିଥି ବସା କରସନ୍ କିଏ କିଏ? ଚାଟି ମକରା କେତନି କେତେ କାଇ। ଗଛେ ବସା କରସନ୍ କିଏ କିଏ? ଚରେ ମଏନା ବଁ କୁଆ। ଗଛେ ବସା କରସନ୍ କିଏ କିଏ? ଚରେ ମଏନା ବଁ କୁଆ। ଆର୍ ଗଛ୍ ତଲେ ବସା କରସନ୍ ଛୁଆ ଠାନୁ ମା ବୁଆ। ଗଛ୍ ଦେସି ଚେର୍ ଛାଲି ଚଡ୍ଡା, ଗଛ୍ ଦେସି ଚେର୍ ଛାଲି ଚଡ୍ଡା। ଧର୍ମ କର୍ମକେ ଯଦି ପାଏବୁ ବଏଲେ ଗଛ୍ ତଲ୍‌କେ ବାଢ଼ୁନ୍ ଧରିକିରି ସଡ୍ଡା, ବାଢ଼ୁନ୍ ଧରିକିରି ସଡ୍ଡା, ସଡ୍ଡା। ସତ୍, ଶାନ୍ତି, ଦୟା, କ୍ଷମା, ଧର୍ମ, କର୍ମ ଇମାନେ ରହେସନ୍ ଗଛେ। ସତ୍, ଶାନ୍ତି, ଦୟା, କ୍ଷମା, ଧର୍ମ, କର୍ମ ଇମାନେ ରହେସନ୍ ଗଛେ। ଜ୍ଞାନୀ, ପଣ୍ଡିତ, କଲାକାର, କବି, ସାଧୁ, ବକ୍ତା ଇମାନେ ରହେସନ୍ ସଂସାରର୍ ପଛେ, ସଂସାରର୍ ପଛେ, ସଂସାରର୍ ପଛେ। ବରଗଡ଼ ଘୁଲିପାଲି ଛକେ ଜଣେ ଚନା ବିକୁଛନ୍, ଆଉ ସେ କବିତା ଗେଇକରି ଲୁକ୍‌କୁ ସଚେତନ କରୁଛନ୍ ଆଉ ମନୋରଞ୍ଜନ ବି କରୁଛନ୍। ତ ସେ ଆଜ୍ଞାର ବାବଦେ ଆସୁନ୍ ଆଉ ଜାନମା। ଜୁହାର, ମୁଇଁ ଯୋଗିତା, ଆପଣ ଦେଖୁଛନ୍ ପହରା। ମୁଇଁ ଚନା ବିକବାରଟା ତ ବହୁତ ଦିନୁ ଏ, ବଏଲେ ଫେର୍ ବି ମୋର୍ ଚନା ବିକବାରଟା ପାଞ୍ଚ ପଇସା ଏ। ପାଞ୍ଚ ପଇସାରୁ ମୁଇଁ ଆରମ୍ଭ କରିଛେଁ। ବଏଲେ ପହଲାନୁ ଯଦି କହେବାର୍ ଲାଗି ଚାହେମି, ଆପଣ ଯଦି ଶୁନବେ ବଏଲେ ଶୁନୁନ୍। ବଏଲେ ଇହାଦେ ଆଜ୍ଞାମାନେ ଆପଣ ଯଦି କହୁଛନ୍ ବଏଲେ କହେମି ଯେ ଶୁନ, ଶୁନ, ଶୁନ କହୁଛେଁ ମୁଇଁ କଲି ଯୁଗର୍ କଥା। 20 ସାଲର୍ କଥା ଶୁନଲେ ହଜିଯିବା ତୁମର୍ ଚେତା। କେନ ଥିଲା, କେନ୍ତା କରି ବେମାର୍ ହେଲା କରୋନା, ଆର୍ ଯିବାରେ ଆବାର୍ ବାଟ୍ ଘାଟ୍ ସବୁ ହେଇଗଲା ମନା। ଆମର୍ ସରକାର ରେଲ୍, ଉଡ଼ାଜାହାଜ, ମଟର୍ ଗାଡ଼ି ସବୁ କରିଦେଲା ବନ୍ଦ। ଆମର୍ ସରକାର ରେଲ୍, ଉଡ଼ାଜାହାଜ, ମଟର୍ ଗାଡ଼ି ସବୁ କରିଦେଲା ବନ୍ଦ। ଆର୍ ଜଣକ 5 କେଜି ଚଉଲ୍ ଦେଇକରି ଖୁଆ ବଏଲା ମନ୍‌କେ ମନ୍। ପୁଲିସ୍‌କେ ଅର୍ଡ଼ର ଦେଲା ଛାଡ଼ି, ପୁଲିସ୍‌କେ ଅର୍ଡ଼ର ଦେଲା ଛାଡ଼ି, ବାଟେ ଘାଟେ ଯେହିଁ ଦେଖଲେ ପୁଲିସ୍ ମାନେ ପିଟଲେ ବାଡ଼ି ବାଡ଼ି। ଚଉଲ୍ କୁପନ୍ ଦେଲା 1000 ଲେଖା ଟକା। ଚଉଲ୍ କୁପନ୍ ଦେଲା 1000 ଲେଖା ଟକା। ଇ ଗାଁନୁ ସେ ଗାଁକେ ଡକା ହକା ନାଇଁ କର ବୁଆ କକା। ହଲିଆ ଗୁତି ଗରିବ୍ ଦୁଖୀକେ ଦେଇଛେ ଗୁଟେ ଗୁଟେ କାର୍ଡ଼। ହଲିଆ ଗୁତି ଗରିବ୍ ଦୁଖୀକେ ଦେଇଛେ ଗୁଟେ ଗୁଟେ କାର୍ଡ଼। ଆର୍ ଗୁଟେ କାର୍ଡ଼ ଥି 1500 ଟଙ୍କା ଦେଇକରି ବଲା ତୋର୍ କବାର୍ କମଟା ଛାଡ଼୍। ଯେନ୍ ମା ମାନେ କହିଛନ୍ ବ୍ୟାଙ୍କ ଥି ବିନ୍ ପଇସା ବହି, ଯେନ୍ ମା ମାନେ କହିଛନ୍ ବ୍ୟାଙ୍କ ଥି ବିନ୍ ପଇସା ବହି, ଗୁଟେ ବହି ଥି 500 ଟଙ୍କା ଭରିକି ଟିଭି ଫୁନ୍ ଦିନ ଦେଲା କହି। ଟିଭି ଫୁନ୍‌ର ଶୁନଲେ କଥା ଛାଡ଼ିଗଲା ମୁଣ୍ଡର ଅଧା ଚିନ୍ତା। ଦୁଇ ଚାର୍ ଲୋକ୍ ହେଲେ ସାଙ୍ଗ, ପଇସା ନେଇଗଲେ ସାଙ୍ଗେ ସାଙ୍ଗ, ପଇସା ଗଲେ ଆନି। କିଏ ଘିନଲା ବାଇଗନ୍ ପାହଟା, କିଏ ଘିନଲା ଚାହା ଚିନି। ସେନୁ ବଏଲେ ଆମର୍ ସରକାର ବଢ଼େ ଜ୍ଞାନୀ, ହେଲେ ସକାଲ ବେଲେ ନାଇନ ଗରିବର୍ ଘରେ ଟିକେ ବି ଚାହା ଚିନି। ବଢ଼ିଗଲାନ କରୋନା ବେମାର୍, ବଢ଼ିଗଲାନ ପାପ୍, ବଢ଼ିଗଲାନ କରୋନା ବେମାର୍, ବଢ଼ିଗଲାନ ପାପ୍। ଆଉ ଘରୁ ବାହାରଲେ ରେ ବାବୁ, ମୁହୁଁକେ ତୋର୍ ଖାପ୍, ମୁହୁଁକେ ତୋର୍ ଖାପ୍, ମୁହୁଁକେ ତୋର୍ ଖାପ୍। ଆମର୍ କୁଶଲ ଭାଷା ଥି ଆମେ ତାହାକେ ବଲସୁଁ ଠୁଣି। ଆମର୍ କୁଶଲ ଭାଷା ଥି ଆମେ ତାହାକେ ବଲସୁଁ ଠୁଣି। ଯଦି ନାଇଁ ଲଗାବ ଠୁଣି, କରୋନା ବେମାର୍ ଲାଗି ଗଲେ ପରଛା ଯିବ ବୁଡ଼ି, ପରଛା ଯିବ ବୁଡ଼ି। ଲେଖାପଢ଼ା ଥି ତାହାକେ ବୋଲୁଛନ୍ ମାସ୍କ। ଲେଖାପଢ଼ା ଥି ତାହାକେ ବୋଲୁଛନ୍ ମାସ୍କ। ଯଦି ନାଇଁ ଲଗାବ ମାସ୍କ, ଲାଗିଯିବା କରୋନା ବେମାର୍ ଫାସ୍, ପରଛା ହେବ ନାଶ, ପରଛା ହେବ ନାଶ, ପରଛା ହେବ ନାଶ। ମା ମନକୁ ବେଲେ ନାଇଁ ଯିବ ତୁମେ ଝାଡ଼ ଜଙ୍ଗଲ କାଠ ଝାଣ୍ଟି ବେଟି। ମା ମନକୁ ବେଲେ ନାଇଁ ଯିବ ତୁମେ ଝାଡ଼ ଜଙ୍ଗଲ କାଠ ଝାଣ୍ଟି ବେଟି। ଆଲ ମାଲ ପୁଲିସ୍ ଦେଲେ ଭେଟି, ଦି ବାଡ଼ି ଦେବା ପିଟି। ଘରେ କାଠ ଝାଣ୍ଟି ନାଇଁ ନ ବୋଲି ନାଇଁ କାନ୍ ଫେସ୍ ଫେସ୍। ଆମର୍ ସରକାର ଦଉଛେ ଚୁଇଲ୍ ଆରୁ ଗ୍ୟାସ୍, ଚୁଇଲ୍ ଆରୁ ଗ୍ୟାସ୍, ଚୁଇଲ୍ ଆରୁ ଗ୍ୟାସ୍। ଆଜ୍ଞା, ମୁଇଁ ଗୁଟେ ଚନାବାଲା ଏ। ତ ମୁଇଁ ଅନେକ ଜାଗା ଥି ଦେଖିଛେଁ, ଅନେକ ଜାଗା ଥି ଶୁନିଛେଁ, ହଲଧର ନାଗ କବି, ମନେ ଅଛେ ମୁଇଁ ଭାବି, ପଦେ ପଦେ କରି କହେଲେ କହେସନ୍ କଥା, ଆର୍ ଲୋକେ ଜୁଟେ କହି ଜାନଲେ ତାହାକେ ବୋଲସନ୍ କବିତା। ସେଥିର୍ଲାଗି ଆଜ୍ଞା, ଇଟା ମୁଇଁ ମନେ ମନେ ଭାବି ଭାବି କରି ପଦେ ପଦେ ଲଗାତେଲ୍ ଯାଏସିଁ, ଭାବତେଲ୍ ଯାଏସିଁ, ଆରୁ ଲାଷ୍ଟକେ ଏଟା ବନେଇ ନେସି, ଡାଇରେକ୍ଟ ଲମ୍ବା ହିସାବେ କହେସି, ହେଇଯାଏସି। ବାକି ମୁଇଁ କିଛି ନାଇଁ ଜାନି ଲେଖା ପଢ଼ା ଆଜ୍ଞା, ମୁଇଁ ଜନ୍ମ ମୁରୁଖ ଏ। ବରଗଡ଼ ଘୁଲିପାଲି ଛକନୁ ଯୁବରାଜ ସାହୁ ଆଜ୍ଞା ଚନା ବିକସନ୍, ଆଉ ସେ ପରିବେଶ ହଉ, କେନ୍ସି ବେମାର ହଉ, ସବୁ ସଚେତନାଧର୍ମୀ କବିତାମାନେ ଲେଖୁଛନ୍ ଆଉ ଲୋକମାନଙ୍କୁ ସଚେତନ କରୁଛନ୍ ଆଉ ମନୋରଞ୍ଜନ କରୁଛନ୍। ତାଙ୍କର୍ କବିତା ସେ କହୁଛନ୍ କି ପଢ଼ା ଲିଖା କିଛି ନାଇଁ କରି, ଫେର୍ ବି ସମାଜରେ ଯେନ୍ ସବୁ ଜିନିଷ୍ ଘଟି ଆସୁଛେ, ସେ ସବୁକେ ଦେଖିକରି ସେ ମନେ ଭାବିକରି ବହୁତ ସୁନ୍ଦର କବିତା ଲେଖୁଛନ୍ ଆଉ ତାଙ୍କର୍ କବିତାକେ ଲୋକମାନେ ଶୁନୁଛନ୍ ଆଉ ବହୁତ ପ୍ରଶଂସା ବି ତାହାକୁ କରୁଛନ୍। ଜୁହାର।